ନିଜର୍ ଗାଁ ଆଉ ପଡ଼ାର୍ ଭତ୍ତା ଲିଷ୍ଟ ଆମେ ମୋବାଇଲରେ କେନ୍ତା କରି ଦେଖିପାରମୁ। ଆର୍ ଦେଖ, ସେ ଭତ୍ତା ଲିଷ୍ଟର ଯେଉଁମାନେ ଭତ୍ତା ପାଉଛନ୍ତି, ସେମାନଙ୍କର ଷ୍ଟାଟସ୍ ଚେକ୍ କରିପାରିବେ ଯେ ସେମାନେ କେଉଁ ବ୍ୟାଙ୍କରେ ପାଉଛନ୍ତି ଆଉ ତା ସହିତ କେତେ ବୟସ ହେଇଛେ, ଭତ୍ତା କାର୍ଡ଼ରେ କେତେ ବୟସ ହେଇଛେ, ସେଇଟା ବି ଚେକ୍ କରିପାରବେ। ଆର୍ ଯଦି ନୂଆ ବୁଢ଼ା ବୁଢ଼ୀମାନଙ୍କର ମଧୁବାବୁ ପେନ୍ସନ୍ ଯୋଜନାରେ ଆପ୍ଲାଏ କରିଛ, ତାହେଲେ ସେମାନଙ୍କର ଲିଷ୍ଟ ଆସଲା ନା କି ନାଇଁ ଯେ ସେଇଟା ବି ଚେକ୍ କରିପାରବ। ୟୁଟ୍ୟୁବରେ କେତେଟା ଭିଡ଼ିଓ ଦେଖିଥିବ ଯେ ଭତ୍ତା ଲିଷ୍ଟ ଆସିଗଲା, ଯେନ୍ଟା କି 3000, 3500 ଟଙ୍କା ପାଇବାର୍ ଲାଗି ବୋଲି ବହୁତ ସାରା ଭିଡ଼ିଓ ବି ଆସୁଛେ। ଆର୍ ଆପଣମାନେ ବି ଦେଖୁଥିବେ। ସେ ଲିଷ୍ଟ ମୁଇଁ ଆପଣମାନକେ ଏ ମୋବାଇଲରେ ଚେକ୍ କରିକି ଦେଖାବି ଯେ ଆପଣମାନେ ଆପଣଙ୍କର ଗାଁର ନୂଆ ଲିଷ୍ଟ ଆସିଥିଲେ ବି ଜାଣିପାରବେ, ଆର୍ ଯେନ୍ମାନେ ପାଉଛନ୍ ସେମାନଙ୍କର ଏଜ୍ କେତେ ହେଲା ଭତ୍ତା କାର୍ଡ଼ରେ, ସେଟା ବି ଜାଣିପାରବ। ଗୁଗଲ କିମ୍ବା କ୍ରୋମ୍ ବ୍ରାଉଜରରେ ସର୍ଚ୍ଚ କର ଯେ NSAP, ଆଉ NSAP search କଲା ପରେ ପହେଲା ୱେବସାଇଟଟା ଆସିଯିବା, ସେତି ଆମକେ କ୍ଲିକ୍ କରବାର ଅଛେ। ତେବେ ଆଜ୍ଞାମାନେ ଦେଖ, ମୋର୍ ଏଇଟା ନୂଆ ଚ୍ୟାନେଲ୍ ଆଉ ଏଥି ଫାର୍ଷ୍ଟ ଭିଡ଼ିଓ ବନଉଛେଁ, ଅପଲୋଡ଼ କରୁଛେଁ। ଏଇ ଭିଡ଼ିଓ ପହେଲା କରି ଯେନ୍ମାନେ ବି ଦେଖୁଛ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇଥା। ଲୋକାଲ୍ ଲାଙ୍ଗୁଏଜରେ ମୁଇଁ ଏନେ ଭିଡ଼ିଓ ଅପଲୋଡ଼ କରବି। ଆଗରୁ ବି ଓକେ ଓଡ଼ିଆ ଟେକ୍‌ରେ ମୁଇଁ ଓଡ଼ିଆ ଲାଙ୍ଗୁଏଜରେ ଭିଡ଼ିଓ ବନଉଥିଲି। ଆଉ nsap.nic.in ୱେବସାଇଟ୍‌ରେ ମୁଇଁ କ୍ଲିକ୍ କରିଦେଇଛେଁ, ଆପଣମାନେ ବି ଏଠି କ୍ଲିକ୍ କରିପାରବେ। ଆରୁ ଇ ୱେବସାଇଟ୍‌ରେ ବି ବହୁତ ସାରା ପ୍ରୋବ୍ଲେମ୍ ଥିସି, ଯେନ୍ଟା କି ଟେକ୍ନିକାଲ୍ ଇସ୍ୟୁ କିମ୍ବା କ୍ୟାପଚା କୋଡ଼୍ ଦେଲା ପରେ ସବମିଟ୍ ବି ନାଇଁ ହେ। ତେବେ ଦେଖ, ଏଇଭଳି ୱେବସାଇଟ୍ ଆସିଯିବା। ଆଉ ଏଠି ଲେଖାଯାଇଛି ଯେ ନ୍ୟାସନାଲ୍ ସୋସିଆଲ୍ ଆସିଷ୍ଟାନ୍ସ ପ୍ରୋଗ୍ରାମ। ଏଇ ୱେବସାଇଟ୍‌ରେ ଆମେ ଭତ୍ତା ଲିଷ୍ଟ ଚେକ୍ କରିପାରମା ଆମର୍ ଗାଁ ଆଉ ପଡ଼ାର୍। ଇଟା ଜାନି ରଖ ଯେ ଭତ୍ତା ଲିଷ୍ଟ ଆସିଯାଇଛେ ସିନା, କିନ୍ତୁ ଇଟା ପୁରୁଣା ଲିଷ୍ଟ ବି ଆଉ ନୂଆ ଲିଷ୍ଟ ବି ଅଛେ। ଇ ତଲେ ଲେଖାଯାଇଛି ରିପୋର୍ଟସ୍। ରିପୋର୍ଟସ୍‌ରେ ଆମେ କ୍ଲିକ୍ କରିଦେଲା ପରେ ଏନେ ସର୍ଚ୍ଚ ହେଇଯିବା ଆଜ୍ଞାମାନେ। ଏଠି ଟିକେ ଲୋଡ୍ ହେଲା ପରେ ୱେଟ୍ କରିକି ଆମକେ ଇ ୱେବସାଇଟ୍‌ଟା ଅଲଗା ପେଜ୍‌କେ ଟାଣି ନେବା। ଦେଖ, ସେମ୍ ଏନ୍ତି ପୁରା ଦିଶବା। ଆଉ 3 ନମ୍ବର ଅପସନ୍ ଦେଖିପାରୁଥିବେ ଯେ ଷ୍ଟେଟ୍ ଡ୍ୟାସବୋର୍ଡ଼ ଲେଖାଯାଇଛେ, ଏନେ ଆମକେ କ୍ଲିକ୍ କରବାକେ ପଡ଼ବା। 3 ନମ୍ବରରେ ଦେଖ, ଜୁମ୍ କରିକି ବି ଦେଖେଇ ଦଉଛେ। ଆଉ ଷ୍ଟେଟ୍ ଡ୍ୟାସବୋର୍ଡ଼ରେ ଏଠି କ୍ଲିକ୍ କରବାର୍‌କେ ପଡ଼ବା। ଏଠି କ୍ଲିକ୍ କଲା ପରେ ଟିକେ ଆମକେ ଆର୍ ଥରେ ୱେଟ୍ କରବାର୍‌କେ ପଡ଼ୁଛେ। ଆରୁ ଇ ୱେବସାଇଟ୍‌ଟା କେତେ କେତେ ବେଲେ ବହୁତ ଫାଷ୍ଟ ବି ଚାଲିଥିସି ଆଉ ସ୍ଲୋ ବି ଚାଲିଥିସି। ତେବେ ଏଠି ତିନିଟା ଅପସନ୍ ରହିଛେ, ଯେନ୍ଟା କି ଷ୍ଟେଟ୍ ଆମର ସିଲେକ୍ଟ କରବାର୍‌କେ ପଡ଼ବା, ଓଡ଼ିଶା ଆମର ଷ୍ଟେଟ୍। ଷ୍ଟେଟ୍ ସିଲେକ୍ଟ କଲା ପରେ ସ୍କିମ୍ ଅଲ୍ ସ୍କିମ୍‌ରେ ରଖିଦେବ। ଦେଖ, ମୁଇଁ ଓଡ଼ିଶା ଷ୍ଟେଟ୍‌କେ ସିଲେକ୍ଟ କରିଦେଉଛେଁ, ଏଠି ତଲେ ଅଛି। ଆଉ ତାପରେ ସ୍କିମ୍‌ରେ କିଛି କରବାର୍‌କେ ନାଇଁ ପଡ଼େ। ଏରିଆରେ ଆମେ ସିଲେକ୍ଟ କରିଦେବା ଯେ ଆମର୍ ଗାଁ ଗହଲି ଯଦି ଦେଖବାର୍ ଅଛେ ବେଲେ ରୁରାଲ୍‌ରେ ଚେକ୍ କରବେ। ଦେଖ, ଏଠି ଏରିଆରେ ମୁଇଁ ସିଲେକ୍ଟ କରିଦେଇଛେଁ ଆଉ ରୁରାଲ୍‌ରେ ସିଲେକ୍ଟ କରିଦେଇଛେଁ। ଆଉ ଏଠି କ୍ୟାପଚା କୋଡ଼୍, ଯେନ୍ଟା କି ଏଣ୍ଟର ଗିଭେନ୍ କୋଡ଼୍ ଲେଖାଯାଇଛେ, QSRB, ଯେନ୍ଟା କି ଗୋଟେ ଗୋଟେକର୍ ପ୍ରୋବ୍ଲେମ୍ ଥିସି ଯେ କିଏ ସ୍ମଲ୍‌ରେ ଲେଖିଦେଉଛେ, ସେଥିର୍ଲାଗି ଯେନ୍ଟା କି କ୍ୟାପିଟାଲ୍ ଅଛେ, କ୍ୟାପିଟାଲ୍‌ରେ ଭରବାର୍‌କେ ପଡ଼ବା, ଆଉ ଲେଟର୍ ଅଛେ, ଲେଟର୍ 63 ଲାଷ୍ଟ ରହିଛେ, ସେଟା ବି ଭରବାର୍‌କେ ପଡ଼ବା, ଆଉ ସବମିଟ୍ ଉପରେ ଆମକେ କ୍ଲିକ୍ କରବାକେ ପଡ଼ବା। ଇ ସବମିଟ୍ ଉପରେ ଯେନ୍ତା କ୍ଲିକ୍ କରିଛୁଁ, ଟିକେ ୱେଟ୍ କଲା ପରେ ଆମର ଡିଷ୍ଟ୍ରିକ୍ଟ ମାନେ ପଲେଇ ଆସ୍‌ବା, ସେଟା ଆମକେ ଶୋ କଲା ପରେ ଆଗ୍‌କେ ଆର୍ କାଣା ଅଛେ ସେଟା ବି ଦେଖିପାରବ। ଦେଖ, ଏନେକେ ଆସିଯାଇଛେ, ସବମିଟ୍ ମୁଇଁ କ୍ଲିକ୍ କରିଦେଇଛେଁ। କ୍ଲିକ୍ କଲା ପରେ ତଲେ କିଛି ବି ଏନେ କରବାର୍ ନି ପଡ଼େ, ଆଉ ଥରେ ସବମିଟ୍ କରବାର୍ ନି ପଡ଼େ। ତଲକେ ଆମେ ସ୍କ୍ରୋଲ୍ କରିଦଉଛୁଁ, କେତେ ଜଣ ପାଇଛନ୍ ଏଇଟା ଲିଷ୍ଟ ମାନେ ଶୋ କରିଛେ। ତ ଡିଷ୍ଟ୍ରିକ୍ଟ ଉପରେ ଆମକେ କ୍ଲିକ୍ କରବାକେ ପଡ଼ବା। ଏବେ ଏଇଟା କିଛି ଦେଖବାର୍ ନାଇଁ ନା, ଡିଷ୍ଟ୍ରିକ୍ଟ ଆପଣଙ୍କର କେନ୍ଟା ସେଟା ଆମକେ ସିଲେକ୍ଟ କରବାର୍‌କେ ପଡ଼ବା। ଆମର୍ ନୂଆପଡ଼ା ବେଲେ ନୂଆପଡ଼ା ମୁଇଁ ସିଲେକ୍ଟ କରିଦଉଛେଁ, ଯେନ୍ତା କି ଏନେ ଡିଷ୍ଟ୍ରିକ୍ଟ ମାନେ ଆମକର୍ ଶୋ କରିଦଉଛେ। ଆମର୍ ନୂଆପଡ଼ା ଡିଷ୍ଟ୍ରିକ୍ଟ ଉପରେ ମୁଇଁ ସିଲେକ୍ଟ କରିଦେଇଛେଁ, ଯେନ୍ଟା କି ନିଲିଆ ନିଲିଆ ଡିଷ୍ଟ୍ରିକ୍ଟ ମାନକର୍ କଲର୍ ଦିଆଯାଇଛେ, ସେ ଉପରେ କ୍ଲିକ୍ କରିଦିଅ। ଏବେ ବ୍ଲକ୍ ମାନକର୍ ନାଁ ଆସ୍‌ବା, ତଲକେ ଟିକେ ସ୍କ୍ରୋଲ୍ କର, କିଛି କରବାର୍ ନାଇଁ ପଡ଼େ। ବ୍ଲକ୍ ଆମର ଆସିଯାଇଛେ, ଏନେ ଆପଣଙ୍କର ଯେନ୍ ବ୍ଲକ୍ ସେଟା ଏନେ କ୍ଲିକ୍ କରିଦେବେ। ମୁଇଁ ଗୋଟେ ବ୍ଲକ୍ ସିଲେକ୍ଟ କରିଦଉଛେଁ ଆଉ ବ୍ଲକ୍ ଉପରେ କ୍ଲିକ୍ କରୁଛେଁ। ଦେଖ, ଟିକେ ବି ଭୁଲ୍ ନାଇଁ ହେ, ମୁଇଁ କ୍ଲିୟର୍ କରିକରି ଆପଣମାନକେ ଏନ ବୁଝେଇ ଦଉଛେଁ, ଯିଏ ବି ଛୋଟ୍ ଛୁଆ ବି ଏନ ଦେଖିକରି ଜାନିପାରବା। ଆଉ ଟିକେ ତଲକେ ସ୍କ୍ରୋଲ୍ କଲା ପରେ ଆମର୍ ଗ୍ରାମ ପଞ୍ଚାୟତ ଆସିଯାଉଛେ। ଗ୍ରାମ ପଞ୍ଚାୟତ ଏଠି ଆମକେ ସିଲେକ୍ଟ କରବାର୍‌କେ ପଡ଼ବା। ଆପଣମାନଙ୍କର ଗ୍ରାମ ପଞ୍ଚାୟତ କୋଉଟା, ସେଇଟା ଆପଣମାନେ ଏଠି କ୍ଲିକ୍ କରିଦେବେ। ଗୋଟେ ଆମର ଗ୍ରାମ ପଞ୍ଚାୟତକେ ମୁଇଁ ସିଲେକ୍ଟ କରୁଛେଁ। ଏନେ କ୍ଲିକ୍ କଲା ପରେ ଲୋଡ୍ ହେଇଯିବା ଯେ ଆମର୍ ଡିଟେଲ୍ସ ଏବେ ଲିଷ୍ଟ ଆସିଯିବା। ଆମର୍ ପଞ୍ଚାୟତ ସାରାର ସମସ୍ତଙ୍କର ଯେନ୍ମାନେ ଭତ୍ତା ପାଉଛନ୍ ଆର୍ ଯେନ୍ମାନଙ୍କର ନୂଆ ଲିଷ୍ଟ ଆସିଛେ, ସେଟା ଏନେ ଶୋ କରବା। ଆଉ ଦେଖିପାରୁଥିବେ, ଏଠି ସେକ୍ସନ୍ ଅର୍ଡ଼ର ନମ୍ବର ଲେଖାଯାଇଛେ, ବେନିଫିସିଆରୀ ନେମ୍ ଲେଖାଯାଇଛେ, ଏଜ୍ କେତେ ବର୍ଷ ହେଇଛେ ସେଟା ବି ଦେଖିପାରବ। ସେମାନଙ୍କର ଏଜ୍ କେନ୍ କେନ୍ ବର୍ଷ ହଉଛେ, କିଏ କେତେ 60 ବର୍ଷିଆ ପାଉଛେ, କିଏ 80 ବର୍ଷିଆ ପାଉଛେ, ସେଟା ବି ଚେକ୍ କରିପାରବ। ସ୍କିମ୍ ବି ଚେକ୍ କରିପାରବ, ଆଉ ବ୍ୟାଙ୍କରେ ଆସୁଛେ କି ନାଇଁ ସେଟା ବି ଚେକ୍ କରିପାରବ। ଆର୍ ଯଦି ଇ ସେକ୍ସନ୍ ଅର୍ଡ଼ର ନମ୍ବରରେ ଉପରେ କ୍ଲିକ୍ କରବ, ଯାର୍ ନାଁ ବି ଚେକ୍ କରବାକେ ଚାହୁଁଛ ବେଲେ ତାର୍ ଡିଟେଲ୍ସ ବି ଚେକ୍ କରିପାରବ। ସେନ୍ତି କିଛି ନାଇଁ ନା ଯେ ତାର୍ କିଛି ଚେକ୍ ନାଇଁ କରିପାରବ। ଡିଟେଲ୍ସ ଚେକ୍ କରିପାରବ, ତାର୍ ସେକ୍ସନ୍ ନମ୍ବର କେତେ, ଆଉ ତାର୍ ନାଁ ଉପରେ ଯେନ୍ଟା କି କେତେ ବର୍ଷ ହେଲା ସେଟା ବି, ଆଉ କେନ୍ ଏ ମାସରେ ଟଙ୍କା ପେଲା ନା କି ନାଇଁ ପେଇ ସେଟା ବି ଏନେ ଚେକ୍ କରିପାରବ।